ଜୟ ମା ସମଲେଇ, ସବକୁ ଜୁହାର। କେନ୍ତା ଅଛନ୍ ଆପଣମାନେ? କମେଣ୍ଟରେ ବତଉନ୍। ଆଉ ଆସୁନ୍, ଆଜି ଦହିବରା ଖାଏମା। ଆମର୍ ସମ୍ବଲପୁର ଜେଲ୍ ଛକ୍ ରୋଡ ସାଇଡ୍ ପାଖେ ଗୁଟେ ଦାଦା ବହୁତ ବଢ଼ିଆ ଦହିବରା ବନାସନ୍, ପୁରା ଟେଷ୍ଟି ଟେଷ୍ଟି। କେଭେ ଟ୍ରାଏ କରିଛନ୍? ଯଦି ନାଇଁ ବେଲେ ଆସୁନ୍ ଇନକେ ଆଉ ଦହିବରା ଖାଇକରି ଦେଖୁନ୍, ମସ୍ତ ଲାଗ୍ବା। ଲୋକେସନଟା ହେଉଛେ ସମ୍ବଲପୁର ନିୟର ଜେଲ୍ ଛକ୍, ବୁଝନି ସାଇଡ୍ ପାଖେ। ପ୍ଲେଟ୍ 20 ଟଙ୍କା ଲେଖାଏ। ଆଉ ମୁଇଁ ଇଟା ପହେଲା ଥର ଆସିଛେଁ ଦହିବରା ଚାଖବାର୍ ଲାଗି। ତ ଆଉ ଡେରି କାଣା କରୁଛନ୍? ଆସୁନ୍ ଇନକେ ଘାଏ। ଆଉ ଖାଇକରି ବତଉନ୍ କେନ୍ତା ଲାଗଲା ଯେ। କମେଣ୍ଟ ତ କିଏ ବି ନାଇଁ କରସନ୍, କରିଦେଲେ କାଣା ହେଇଯିବା ଟିକେ? କମେଣ୍ଟ କଲେ ପଏସା ଲାଗ୍ସି ହେବା, ସେଥିର୍ ଲାଗି ତ ଆଉ ଜନା ପଡ଼ି ଯାଉଛେ କଥାଟା। ଯେନ୍ତା ଗୁପଚୁପ୍ର ତେଥେଲ୍ ପାନି ପିଇଲେ ଥୁତନାଥି ପାନି ପାଝରିସି, ହେନ୍ତା ଦହିବରାର ଦହି ପାନି ପିଇଲେ ମଜା ଲାଗିଯାଏସି। ଇଟା 20 ଟଙ୍କାରେ ଘିନଲି ଆଉ ଖାଉଛେଁ। ମତେ ତ ବହୁତ ଭଲ୍ ଲାଗଲା। ଆପଣମାନେ ବି ଥରେ ଆସୁନ୍ ଇନକେ, ଖାଇକରି ଦେଖୁନ୍ ଆଉ କମେଣ୍ଟରେ ବତଉନ୍। ଜୁହାର, ଜୟ ମା ସମଲେଇ।